ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଆହା! ଗୁରୁ ସାକ୍ଷାତେ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତ ଯେନ ଚରାଚରಂ। ଆହା! ତତ୍ପଦଂ ଦର୍ଶିତଂ ଯେନ ତସ୍ମୈ ଶ୍ରୀ ଗୁରବେ ହୋ, ହୋ! ନମୋ ନମଃ। କିଏ ରେ? ଇମା ହେ ତାରି ନାରୀ ନା, ହେ ତାରି ନାନା। ଆଚ୍ଛା, ଆଚ୍ଛା। ହେ ତାରି ନାରୀ ନା, ରି ତାରି ନାନା, ରି ତାରି ନାନା, ରି ତାରି ନାନା। ଆରେ! ହେ ତାରି ନାରୀ, ହେ ତାରି ନାରୀ ନା। ହେ ତାରି ନାରୀ, ହେ ତାରି ନାରୀ ନା। ହେ ତାରି ନାରୀ, ହେ ତାରି ନାରୀ ନା, ତାରି ନାରୀ ନାରୀ ନା। ହେ ତାରି ନାରୀ ନା, ହେ ତାରି ନାରୀ ନା, ତାରି ନାନା, ତାରି ନାନା ଗୋ। ହେ ପ୍ରଭୁ ନୀଳ ଚକ୍ରେ ଉଡ଼େ ବାନା କର କରୁଣା। ଯେ ମାମୁଁ ଗୋ। ଓ! ହେ ପିଲା, ମୁଇଁ କେନ୍ତା ଡାକଲେ ମହାପୁରୁଷ ଶୁନବେ ବୋଲୁଛେ? କେନ୍ତା ଡାକଲେ ଶୁନବେ? ହଏ। ଟିକେ ହେନ୍ତି ବେନ୍ତି କରି ଡାକ ରେ ବା। ନହେଲେ ନାଇଁ ଶୁନ। ନାଇଁ ହେଲା ନାଇଁ ଶୁନ। ସତ ଗୋ ମାମୁଁ? ହେ। ବୋଲେ ଯିମା ଗୋ ପିଲା? ଯିମା ରେ ବା। ହେ ଶିବ ଶଙ୍କର। ହେ ମତେ ପାରି କର। ହେ ଶିବ ଶଙ୍କର, ମତେ ପାରି କର। ଦୁଃଖିନୀର ଦୁଃଖ ବାରେ ଦୂର କର, ଦୁଃଖିନୀର ଦୁଃଖ ବାରେ ଦୂର କର, କରୁଣା କର। ହେ ଶିବ ଶଙ୍କର, କରୁଣା କର। ହେ ଶିବ ଶଙ୍କର, ମତେ ପାରି କର। ଦୁଃଖର ଦରିଆ ହେଲା ମୋ ଜୀବନ, ସୁଖ ମହାନଦୀ ମୋ ପାଇଁ ସପନ। ଦୁଃଖର ଦରିଆ ହେଲା ମୋ ଜୀବନ, ସୁଖ ମୋ ପାଇଁ ସପନ। ଏତିକି ଜାଣିଛି ଆହେ ମହାପ୍ରଭୁ, ଏତିକି ଜାଣିଛି ଆହେ ମହାପ୍ରଭୁ, କରୁଣା କର। ହେ ଶିବ ଶଙ୍କର, ମତେ କରୁଣା କର। ହେ ଶିବ ଶଙ୍କର, ମତେ କରୁଣା କର। ଯେ ମାମୁଁ ଗୋ, କେନ୍ ଛେ ବାବା ଶୁନଲେ? କାଁ ବଏଲ? କାଇ ଛେ ବାବା ଶୁନଲେ? ଏନ୍ତା ହଠାତ୍ ହେଲେ ଶୁନବେ କାଁ? କେନ୍ତା ସେ? ଯେହେତୁ ଆମର ନାଗ ବସା ଚାଲିଛେ। ହଏ ଗୋ। ଉଜାଗର ଉପାସ ରହିଲେ ତୋର ମା। ହେଥିଲାଗି ନାଇଁ ଶୁନବାର କେ? ହଁ। ଆଜି ତ ମୋର୍ ମନ୍ ଠିକ୍ ନାଇଁ ନ କି ମୋର୍ ଦିହ ବି ଠିକ୍ ନାଇଁ ନ ଗୋ ମାମୁଁ। ଆଜି କାହାରଟା ଠିକ୍ ନାଇଁ ନ? ତୁମର ବି ଠିକ୍ ନାଇଁ ନ? ଏ ତୁମେ ତ ଜାନୁଛ। ହଁ, ହଁ। ଯେ କେନ୍ତା କରି ଡାକଲେ ଶୁନବେ ବୋଲୁଛେ? କେନ୍ତା କରି ଡାକଲେ ଶୁନବେ? ହଏ। ଟିକେ ରସେଇ ବସେଇ କରି ଡାକ। ବୋଲେ ଶୁନବେ ପିଲା? ହେ ଆଜି ନୁହେଁ ସେ ଜାଗର, ହେ ଆଜି ନୁହେଁ ସୋମବାର, ହେ ଆଜି ନୁହେଁ ସେ ଜାଗର, ନୁହେଁ ସୋମବାର, ଆରେ ପହ ପହ ନୁ ଆସିଛେ ମି ଶିବ ମନ୍ଦିର। ହେ ତୁମର ଦେଉଲେ କେ ଜଲେ ଜାଗର ବାବା ହୋ। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ମୋର୍ ମନ୍ ଦେଉଲ ନାଗେ ଅନ୍ଧାର। ମାମୁଁ ଗୋ। ହେ ଆଜି ନୁହେଁ ସେ ଜାଗର, ହେ ଆଜି ନୁହେଁ ସୋମବାର, ହେ ଆଜି ନୁହେଁ ସେ ଜାଗର, ନୁହେଁ ସୋମବାର, ପହ ପହ ନୁ ଆସିଛେ ମି ଶିବ ମନ୍ଦିର। ହେ ତୁମର ଦେଉଲେ କେ ଜଲେ ଜାଗର ବାବା ହୋ, ହେ ମୋର୍ ମନ୍ ଦେଉଲ ଲାଗେ ଅନ୍ଧାର। ହେ ତୋର ଦେଉଲେ କେ ଜଲେ ଜାଗର ବାବା ହୋ, ମନ୍ ଦେଉଲ ଲାଗେ ଅନ୍ଧାର। ଯେ ମାମୁଁ ଗୋ। ଓଏ! ମୁଇଁ କାଁ କାଣା ନେଇକରି ଶିବ ବାବାର ପାଖକେ ଆସିଛେଁ ଜାନିଛ? କାଁ କାଣା ଆନିଛ ରେ ମା? ହେ ଅରକ ଦୁଦୁରା ଚପା ଗଣେଶକେ ଗୁନ୍ଥିଛେଁ କରି ମୁଇଁ ମାଲି। ଇ ଭୋଲେ ବାବା ମା ଶୁନବେ ବୋଲି। ଅରକ ଦୁଦୁରା ଚପା ଗଣେଶକେ ଗୁନ୍ଥିଛେଁ କରି ମୁଇଁ ମାଲି। ଇ ଭୋଲା ବାବା ମା ଶୁନବେ ବୋଲି। ଏ ଆଜି ନୁହେଁ ସେ ଜାଗର, ଏ ଆଜି ନୁହେଁ ସୋମବାର, ଏ ଆଜି ନୁହେଁ ସେ ଜାଗର, ନୁହେଁ ସୋମବାର, ପହ ପହ ନୁ ଆସିଛେଁ ମୁଇଁ ଶିବ ମନ୍ଦିର। ଏ ତୁମର ଦେଉଲେ କେ ଜଲେ ଜାଗର ବାବା ହୋ, ମନ୍ ଦେଉଲ ଲାଗେ ଅନ୍ଧାର। ତୁମର ଦେଉଲେ କେ ଜଲେ ଜାଗର ବାବା ହୋ, ମନ୍ ଦେଉଲ ଲାଗେ ଅନ୍ଧାର। ଗୋ? ଯେନ୍ଟା କି ଆମର ମନ୍ଦିରେ ଲାଗ୍ସି ସେଟା। ପଚରାଇ ଦେଖ ତୋର ବୋଉକେ। ହଁ। ଯେ ମାମୁଁ ଗୋ। ଓ। ମୁଇଁ ନଡ଼ିଆ ଆନିଛେଁ। ନଡ଼ିଆ ଆନିଛ? ଧୂପକାଠି ବି ଆନିଛେଁ। ହଁ। ସିନ୍ଦୁର ଆନିଛେଁ। ହଁ। କେତେ ଫୁଲ ଫଲ ବି ଆନିଛେଁ। ହଏ। ଆରେ କାଣା ଆନଲେ ସେ ଶୁନବେ ଗୋ? କାଣା ଆନଲେ ଶୁନବେ? ହଏ। ସେଟା ସେ ବେଲପତ୍ର। ଯେ ମାମୁଁ ଗୋ। ହଁ। ବେଲପତ୍ର ହେଲା ଯାଇ ଶୁନସନ୍? ବେଲପତ୍ର ହେଲେ ଜାନବା, ନାଇଁ ହେଲେ ନାଇଁ। ନାହେଲେ ନାଇଁ ଶୁନ? ଓହୋ। ଯେ ମାମୁଁ ଗୋ। ଓ। ବେଲପତ୍ର ବି ତ ବାବାକେ ମୁଇଁ ଆନି ଦେଇଛେଁ। ହଁ, କେନ୍ତା ସେ ନାଇଁ ଶୁନବାର୍? ତଥାପି ନାଇଁ ଶୁନଲେ? ବିଲକୁଲ ନାଇଁ। ହଏ ଗୋ। ବୋଲେ, ହେଟା, ହେଟା। ଯେ ନନୀ ଲୋ। ଦେଖ ତ ବାବା ବେଲପତ୍ର ଦେଲାକେ ବି ନାଇଁ ଶୁନଲେ। ହଏ। ହୋ। ଯେ ମାମୁଁ ଗୋ। ଓ। ବୋଲେ ମାକୁ ଟିକେ ଡାକମା କେଁ? ଡାକ ରେ ମା। ଏଁ? କଥାରେ ଅଛେ, ମା ଯେ ଖୁତକୁଡ଼ା। ଆରେ ବାପର ଯେ ସୁନାମୁନା। ସୁନାମୁନା ବୋଲିକରି। ହରବର ହେଲେ ହେବେ ନାଇଁ କେବେ। ଯେନ୍ତା କଲେ ବି ମାର ମନ ଟିକେ ଅଲଗା ଥିସି ଗୋ। ହଁ, ହଁ। ଏଁ? ମୋର୍ ପୁଅ କିମ୍ବା ମୋର୍ ଝି କେନ୍ ଆଣି ଦେଇଛେ ବୋଲେ ତାର୍ ମନ ତାର୍ ପାଖେ ଥିବା। ହଏ ଗୋ ମାମୁଁ। ହଏ। ବୋଲେ ଯିମା ପିଲା? ଯିମା। ଓଇ! ମା ଗୋ, ଆଦିଶକ୍ତି ଭଗବତୀ ଗୋ ମା ଦୁର୍ଗା ଦେବୀ ନମଃ ଶିବାୟ। ପଡ଼ିଲା ବିପତ୍ତି ଗୋ କେହି ନାହିଁ ସାଥୀ। ହଁ, ହଁ। ପଡ଼ିଲା ବିପତ୍ତି ଗୋ କେହି ନାହିଁ ସାଥୀ। ତୋଠାନେ କରୁଛେ ସେବା। ମା ଗୋ, ଆଦିଶକ୍ତି ଭଗବତୀ ଗୋ ମା ଦୁର୍ଗା ଦେବୀ ନମଃ ଶିବାୟ। ହେ, ହେ! ପଡ଼ିଲା ବିପତ୍ତି ଗୋ କେହି ନାହିଁ ସାଥୀ, ପଡ଼ିଲା ବିପତ୍ତି ଗୋ କେହି ନାହିଁ ସାଥୀ। ତୋଠାନେ କରୁଛେ ସେବା। ମା ଗୋ, ଆଦିଶକ୍ତି ଭଗବତୀ ଗୋ ମା ଦୁର୍ଗା ଦେବୀ ନମଃ ଶିବାୟ। ଆରେ ଏତେ ଦୂରେ ଥାଇ ତୋର ଭକତ ଗୋ ମା, ତୋର ଭକତ। ଆକୁଲେ ଡାକୁଛେଁ ମୁଇଁ ଯୋଡ଼ି ହସ୍ତ ଗୋ ମା, ଯୋଡ଼ି ହସ୍ତ। ଏତେ ଦୂରେ ଥାଇ ତୋର ଭକତ ଗୋ ମା, ତୋର ଭକତ। ଡାକୁଲେ ଆକୁଛେଁ ଡାକି ଡାକ ଗୋ ମା, ଶୁନ ଡାକ। ତୁଇ ମୋର୍ ମା ଗୋ, ମୁଇଁ ତୋର ଛୁଆ। ତୁଇ ମୋର୍ ମା ଗୋ, ତୁଇ ତୋର ଛୁଆ। ତୋଠାନେ କରୁଛେଁ ସେବା। ମା ଗୋ, ଆଦିଶକ୍ତି ଭଗବତୀ ଗୋ ମା ଦୁର୍ଗା ଦେବୀ ନମଃ ଶିବାୟ। ମାମୁଁ ଗୋ। ଓ! ମା ବି ତ ନାଇଁ ଶୁନଲେ। ମା ନାଇଁ ଶୁନଲେ? ହଏ। ବୋଲେ କାଣା କରବ କହ? ଆମେ ଯିମୁ ନ କେ ବୋଲୁଛେ। ହେଁ? ଯିବ। କେନ୍ତା ସେ କରମୁ? ଯା ଗୋ ହେନ୍ତା ହେଲେ। ମା ତ ନାଇଁ ଶୁନଲେ। ହଁ। ବାବା ବି ନାଇଁ ଶୁନଲେ। ହେ। ନାଇଁ ଯିମୁ ଯେ କେନ୍ତା ସେ କରମୁ? ଚାଲ। ହେଁ? ଆରେ। ଗୁଟେ ଛୁଆ ଜନ୍ମ ହେଲା ପରେ ହିଁ ନାଁ ଆଉଛେ, ଆଗେ କେବେ ନାଁ ନାଇଁ ଆସେ। ଆଗ ପହେଲା ଜନ୍ମ ଆସବା, ତାପରେ ହେତକେ ନାମକରଣ ଚାଲବା। ଯେ ମାମୁଁ ଗୋ। ବୋଲେ ଯିମା ପିଲା। ହଁ, ଜନ୍ମ ଆଖ୍ୟାନ ହଉ। ହେଁ? ବୋଲେ ନାଇଁ ଶୁନ ମୋର୍ ନାଁ କାଁ? କାଁ ବୋଇଲ? ମୋର୍ ନାଁ କାଁ ନାଇଁ ଶୁନ? ନାଇଁ, ପହଲା ଜନ୍ମ କହେବ, ତାପରେ ନାମ ହେବା, ତାପରେ ଇତ୍ୟାଦି ଇତ୍ୟାଦି। ଗଙ୍ଗା ଜଲ ଯେତେ ପିଇଲେ ସେତେ ଭଲ୍। ହେନ୍ତା କେଁ? ପୁରା ଷ୍ଟୋରି କେ ଷ୍ଟୋରି ଭଳିଆ ଲାଗିଥିବା। ଆରେ ପଚାରିଲ ରାଧାର ଜନମ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁନ। ହାୟ ହାୟ। ପଚାରିଲ ରାଧାର ଜନମ। ଆରେ ବିଧାତା ଲାଗି ମତେ ଜନମ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁନ। ପଚାରିଲ ରାଧାର ଜନମ। Okay, okay, okay. ମାମୁଁ ଗୋ। ଯେ ମାମୁଁ ଗୋ। ଆରେ ପଚାରିଲ ରାଧାର ଜନମ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁଣ। ପଚାରିଲ ରାଧାର ଜନମ। ବିଧାତା ଲାଗି ମତେ ଜନମ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁଣ। ପଚାରିଲ ରାଧାର ଜନମ। ମାମୁଁ ଗୋ। ଆରେ ଦେବଙ୍କ ଉଦ୍ଧାର ପାଇଁ ମା ମର୍ତ୍ତ୍ୟପୁରେ ଜନ୍ମ ହଏ ଗୋ, ମର୍ତ୍ତ୍ୟପୁରେ ଜନ୍ମ ହଏ। ଦେବଙ୍କ ଉଦ୍ଧାର ପାଇଁ ମା ମର୍ତ୍ତ୍ୟପୁରେ ଜନ୍ମ ହଏ ଗୋ, ମର୍ତ୍ତ୍ୟପୁରେ ଜନ୍ମ ହଏ। ପୃଥିବୀର କଲୁ ନିବାରଣ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁଣ। ପଚାରିଲ ରାଧାର ଜନମ, ପଚାରିଲ ରାଧାର ଜନମ। ମାମୁଁ ଗୋ, କାଣା ହେଇଛେ ଜାନିଛ? କାଣା ହେଇଛେ ରେ ମା? ବିଷ୍ଣୁଙ୍କ ବଲେ ଆଇଲି ମା, ପଦ୍ମବନରେ ଲାଗିଲି ଗୋ, ପଦ୍ମବନରେ ଲାଗିଲି। ବିଷ୍ଣୁଙ୍କ ବଲେ ଆଇଲି ମା, ପଦ୍ମବନରେ ଲାଗିଲି ଗୋ, ପଦ୍ମବନରେ ଲାଗିଲି। ପଦ୍ମରେ ମୁଇଁ ଥିଲି 16 ଦିନ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁଣ। ପଚାରିଲ ରାଧାର ଜନମ। ମୁଇଁ ସେ ବିଷ୍ଣୁଙ୍କର ଆଦେଶ ପାଇକରି ମର୍ତ୍ତ୍ୟପୁରକେ ଆସିଥିଲି ଗୋ ପିଲା। ବୋଲେ ସେ ବିଷ୍ଣୁଙ୍କର? ହଏ। ହଁ, ହଁ। ବିଷ୍ଣୁ କାଁ ବୋଲି ଆଦେଶ ଦେଲେ ଜାନିଛ? କାଁ ବୋଲିଥିଲେ? ହେ ଲକ୍ଷ୍ମୀ। ହଁ। ତମେ ମର୍ତ୍ତ୍ୟପୁରକେ ଚାଲି ଯାଅ ବୋଇଲେ। ତମକେ କହିଥିଲେ? ହଏ। ମର୍ତ୍ତ୍ୟପୁରକେ ଯାଅ ବୋଲିକରି। ହଏ ଗୋ। ତାପରେ କାଣା ହେଇଥିଲା? ତାକର ଆଦେଶ ମାନିକରି ଯେତେବେଲେ ମୁଇଁ ମର୍ତ୍ତ୍ୟପୁରକେ ଆସୁଥିଲି ଗୋ ମାମୁ। ଆଚ୍ଛା, ଆଚ୍ଛା। ଅଧା ରାସ୍ତାରେ ମୁଇଁ ଛୋଟ ଝିଅଟେ ହେଇଯାଇଥିଲି ଗୋ। ପୁରା ଛୋଟ ଝିଅଟେ ହେଇଥିଲ? ପୁରା ରଚେ ଝିଅଟେ ହେଇଯାଇଥିଲି। ପୁରା ଏଡ଼େଟା ହେଇଥିଲ? ହଏ। ଅଣ୍ଡା ଏଡ଼େଟା? ହଏ ଗୋ। କେନ୍ତା ହେଲା ତାପରେ? ଆର୍ ସେ ପଦ୍ମ ବନରେ ଲାଗିଥିଲି ଗୋ ମାମୁ। ସେ ପଦ୍ମ ବନରେ ଲାଗିଥିଲ? ହଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସେ ପଦ୍ମ ଫୁଲରେ ମୁଇଁ 16 ଦିନ ତକ ଥିଲି। ସେ ପଦ୍ମ ଫୁଲରେ 16 ଦିନ ଥିଲ? ହଏ ଗୋ। ବୋଲେ ଯେନ୍ ପଦ୍ମ ଫୁଲରେ ଥିଲ, ହଏ। 16 ଦିନ ଯେ ତମେ କାଣା ଖାଇକରି ବଞ୍ଚୁଥିଲ? ମାମୁ ଗୋ, ମୋର ଚିନି ଆଙ୍ଠିରେ ନାଇଁ କେଁ? ହଁ। ଅମୃତ ଭରି ଦେଇଥିଲେ। ଇ ତମର ଚିନି ଆଙ୍ଠି ନା? ହଁ, ସେଟା ଏନ୍ତା ଚୁହି ଚୁହି କରି ମୁଇଁ ବଞ୍ଚିଥିଲି। ଆମକେ କେନ୍ତା ସେ ଭରି ନାଇଁ ଦେଲେ? ଏଁ? ଆମକେ କେନ୍ତା ନାଇଁ ଭରି ଦେଲେ? ତମେ ତ କଥାବାର୍ତ୍ତା ନାଇଁ ମାନ ଆର୍ ଭରି ଦେବେ? ସତେ? ଏଁ? ତମେ? ହଁ, ହଁ, ଠିକ ଅଛି, ହଁ। ଯେ ମାମୁ ଗୋ, ହେ ବୃଷଭାନୁ ରାଜା ଜାଣ ମା, ମୃଗୟାକୁ ଗଲେ ପୁଣ ଗୋ, ମୃଗୟାକୁ ଗଲେ ପୁଣ। କାଳିନ୍ଦୀରେ ନାନା ପୁଷ୍ପ ମା, ଦେଖି ହୋଇଲେ ଆକୃଷ୍ଟ ଗୋ, ଦେଖି ହୋଇଲେ ଆକୃଷ୍ଟ। ଦୂତ ଠାରୁ ସନ୍ଦେଶ ପାଇଣ, ଗୋଧୂଳି ଆସୁନ ମାମୁ ଗୋ ଶୁଣ। ପଚାରିଲ ରାଧାର ଜନମ। ମାମୁ ଗୋ, ସେହି ବୃଷଭାନୁ ରାଜା, ହଁ, ଯେତେବେଲେ ମୃଗୟାକୁ ଯାଉଥିଲେ ଗୋ ମାମୁ, ଆଚ୍ଛା, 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 ଆଚ୍ଛା। ସେଇ ପଦ୍ମ ବନରେ ଯେତେ ଫୁଲ ଫୁଟିଥିଲା, ହଁ। କାଳିନ୍ଦୀ ବନରେ, ହଏ। ସେ ବୃଷଭାନୁ ରାଜା ସବୁ ଫୁଲକେ ଦେଖିକରି ପୁରା ଖୁସି ହେଇଗଲେ, ଆନନ୍ଦ ହେଇଗଲେ। ପୁରା ଆନନ୍ଦମୟ ହେଲେ ବୋଲ। ହେଁ? ହଁ। ଆରେ କାଳିନ୍ଦୀ ଜଳେ ପଶିଣ ମା, ମତେ ଆଣିଥିଲେ ଜାଣ ଗୋ, ମତେ ଆଣିଥିଲେ ଜାଣ। କାଳିନ୍ଦୀ ଜଳେ ପଶିଣ ମା, ମତେ ଆଣିଥିଲେ ଜାଣ ଗୋ, ମତେ ଆଣିଥିଲେ ଜାଣ। ଚଞ୍ଚଳା ହସ୍ତରେ ଦେଲେ ପୁଣ, ଗୋଧୂଳି ଆସୁନ ମାମୁ ଗୋ ଶୁଣ। ପଚାରିଲ ରାଧାର ଜନମ। ମାମୁ ଗୋ, ସେଇ ବୃଷଭାନୁ ରାଜା, ହଁ, ଖୁସି ହେଇକରି, ଆଚ୍ଛା। ଆଉ ଆନନ୍ଦ ହେଇକରି, ହଁ, ସେ ଫୁଲକେ ତୁଲୁ ତୁଲୁ ସେ ଫୁଲର ସାଙ୍ଗେ ମତେ ବି ଘରକେ ନେଇ ଗଲେ। ବୋଲେ ସେ ଫୁଲକେ ଘିଚୁ ଘିଚୁ ତମେ ବି ପଲେଇ ଗଲ। ମୁଇଁ ବି ତାକର ସାଙ୍ଗେ ପଲେଇ ଗଲି। ହଁ, ହଁ। ନେଇକରି ମତେ ସେ ଚଞ୍ଚଳା ହାତରେ ଦେଲେ ଗୋ ମାମୁ। ସତେ? ସେ ଚଞ୍ଚଳା ଦେବୀ ମତେ ପାଳି ପୋଷି କରି ବଡ଼ କଲେ ପିଲା। ହଁ, ହଁ। ତମକେ ବଡ଼ କଲେ। ହଏ। ତାପରେ ଆଗକେ କାଣା ହେଇଥିଲା? ଆରେ ଯଦି ମନରେ ଅବିଶ୍ୱାସ, ଦେଖ ଯାଇ ହରିବଂଶ ଗୋ, ଦେଖ ଯାଇ ହରିବଂଶ। ଯଦି କର ଅବିଶ୍ୱାସ ମା, ଦେଖ ଯାଇ ହରିବଂଶ ଗୋ, ଦେଖ ଯାଇ ହରିବଂଶ। ସପ୍ତମ ଖଣ୍ଡେ ପ୍ରମାଣ ମା, ଚେତନ ଦାସ ରଚନ ଗୋ, ଚେତନ ଦାସ ରଚନ। ମାମୁଁ ଗୋ ଶୁଣ। ପଚାରିଲ ରାଧାର ଜନମ, ପଚାରିଲ ରାଧାର ଜନମ। ନ ଧରିବ ଦୋଷ ଗୋ, ଯାହା ଗୁରୁଠୁ ଗୋଚର। ସୁପମ ପିତା ସୁପ୍ରଭା ମୋର ମାତା ଗୋ। ଆଦ ନାମ କାନ୍ତା ମୋର। ପୁରା ଏକ୍ଜାକ୍ଟଲି ଅଛୁ ରେ ମା। ଆଦ ନାମ କାନ୍ତା ମୋର ଗଲା ମାଲି। ଆଦ ନାମ କାନ୍ତା ମୋର। ଆଦ ନାମ କାନ୍ତା ମୋର ଗୋ ଢୁଲିଆ। ଆଦ ନାମ କାନ୍ତା ମୋର। ମାମୁଁ ଗୋ। ଆରେ ଅସୁନ୍ଦରୀ ବୋଲି ତେଜ କରିବାରୁ ରେ ପର୍ବରେ ଲାଗିଲି ପୁଣ। ଅସୁନ୍ଦରୀ ବୋଲି ତେଜ କରିବାରୁ ରେ ପଦ୍ମରେ ଲାଗିଲି ପୁଣ। ବୃଷଭାନୁ ବରି ଚଞ୍ଚଲା ପାଲିଲେ ଯେ ସେଦିନୁ ରାଧା ମୋର ନାମ। ସେଦିନୁ ରାଧା ମୋର ନାମ ଗୋ ଢୁଲିଆ। ସେଦିନୁ ରାଧା ମୋର ନାମ। ମାମୁଁ ଗୋ, ଆର୍ ଦେଖ ବ୍ୟାକରଣ ଉକ୍ତ ଭାଗବତରେ ଅବା ହରିବଂଶ ଗ୍ରନ୍ଥ। ଦୁର୍ବାସା ରାଧିକା ନାମ ଦେଇ ଗଲେ ଗୋ କହଇ ରସିକ ଠିକ। ଦେଖ ବ୍ୟାକରଣ ଗୁପ୍ତ ଭାଗବତରେ ଅବା ହରିବଂଶ ଗ୍ରନ୍ଥ। ମାମୁଁ ଗୋ। ବୋଲେ ରାଧା ଆଉ ରାଧିକା କାଣା ପାର୍ଥକ୍ୟ ବୋଲିଥିଲ? ହଁ। ଏ ଯୁଗ୍ମ ଅକ୍ଷରର ନାମ ଯାଙ୍କର ରେ ପୁରୁଷ ଲିଙ୍ଗ ଅଟଇ। ଯୁଗ୍ମ ଅକ୍ଷରର ନାମ ନାମ ଯାହାଙ୍କର ରେ ପୁରୁଷ ଲିଙ୍ଗ ଅଟଇ। ତେଣୁ ମୋର ନାମ ଯେ ରାଧିକା ମାମୁଁ ଗୋ, ଅଯୁଗ୍ମ ସଂଖ୍ୟା ବୋଲାଇ। ଅଯୁଗ୍ମ ସଂଖ୍ୟା ବୋଲାଇ ଗୋ ଢୁଲିଆ, ଅଯୁଗ୍ମ ସଂଖ୍ୟା ବୋଲାଇ। ପିଲା ହେଲା ବୋଲେ ଯିମୁ ନ? ହେଲା ରେ ମା। ବୋଲେ ନାଇଁ ଛାଡ଼? ଯିମା। ଗୁନ୍ଦଲେ ଗୁନ୍ଦଲେ ଅନ୍ଧାର କରସ ଆରୁ। ହଁ। ହେଁ? ଆଜି ବୋଲି ଛାଡ଼ି ଦଉଛେଁ। କେନ୍ତା ସେ କରବ? ନାଇଁ ହେଲେ ପୁରା ତମର ଖାତା କ୍ଲୋଜ ହେଲା ତକ୍ ଛାଡ଼ିଥିତି। ନାଇଁ ଯାଇଥିତୁ, ଆମର ନିନି ଦିହ ଠିକ୍ ନାଇଁ ନ ଯେ ଯାଉଛୁ। ତମର ନନି ଦିହ ଠିକ୍ ନାଇଁ ନ? ହେଥିର୍ ଲାଗି ଯାଉଛୁ। ତାର ବିଲକୁଲ ନାଇଁ। ହଁ, ହଁ, ହଁ। ମେଡିସିନ ଖାଇଲେ ବି ନାଇଁ ଛାଡ଼ବାର ଗୋ। ସତେ? ହଏ। ମେଡିସିନ କେନ୍ତା କରି ଛାଡ଼ବା? ତାକେ ତ ଲାଗିଛେ। ହେଥିର୍ ଲାଗି ତ ଯିମୁ ବୋଲୁଛେଁ। ଯିବ। ରାତି ସାରା କେନ୍ତା ଭରମି ମରୁଛନ୍, ସପନି ମରୁଛନ୍ ଜାନିଛ? ଇ ତମର ନନି? ହଏ। ପୁରା ସପନୁଛନ୍? ହଏ ଗୋ। ହେନ୍ତା ହେଲେ ଗନ୍ଧୁଆ କଟ ଛିଡ଼ଉଥିବା ଗୋ ରାତି। ମାମୁଁ ଗୋ। ଓ! କହେମି ବଏଲେ ପିଲାରେ, ତୁଇ ମୋର୍ କଥା ନାଇଁ ଶୁନୁଛୁ। ଓ! ଦେଖିବି ବଏଲେ ବାବୁରେ, ଏ ତୁଇ ଦେଖା ନାଇଁ ଦେଉଛୁ। ହେ ତୁଇ ନୂଆ ଯୁଡ଼ି ଖୁଜୁଛୁ କାଏଁ ରେ? ମତେ କେନ୍ତା ଭୁଲି ଯାଉଛୁ? ହେ ତୁଇ ନୂଆ ଯୁଡ଼ି ଖୁଜୁଛୁ କାଏଁ ରେ? ମତେ କେନ୍ତା ଭୁଲି ଯାଉଛୁ? ତମର ନନି ମୋବାଇଲ ଧରସନ୍ କି ନାଇଁ? ମୋବାଇଲଟା ଏଇଥର କିଣିଦେମୁ। କିଣିଦେବ? ହେ। ପୁରା। କହେମି ବଏଲେ ପିଲାରେ। ଆଚ୍ଛା, ଆଚ୍ଛା। ତୁଇ ମୋର୍ କଥା ନାଇଁ ଶୁନୁଛୁ। ହଁ। ଦେଖିମି ବଏଲେ ବାବୁରେ, ହେ ତୁଇ ଦେଖା ନାଇଁ ଦେଉଛୁ। କିଏ ରେ? ହେ ତୁଇ ନୂଆ ଯୁଡ଼ି ଖୁଜୁଛୁ କାଏଁ ରେ? ମତେ କେନ୍ତା ଭୁଲି ଯାଉଛୁ? ହେ ତୁଇ ନୂଆ ଯୁଡ଼ି ଖୁଜୁଛୁ କାଏଁ ରେ? ମତେ କେନ୍ତା ପାସରି ଦେଉଛୁ? କହିଦେବୁ ତମର ନନିକା। କାଣା? ଆର୍ ତାର ନମ୍ବର ଦେବୁ, କେନ୍ତା ପାସରିବା ଦେଖମି ଟିକେ। ହେନ୍ତା କାଏଁ? ହଁ। କହେମି ବଏଲେ ପିଲାରେ, ତୁଇ ମୋର୍ କଥା ନାଇଁ ଶୁନୁଛୁ। ଦେଖିମି ବଏଲେ ବାବୁରେ, ଏ ତୁଇ ଦେଖା ନାଇଁ ଦେଉଛୁ। କାଁ ହେଲା ଯେ ଉଛଲି ଯାଉଛ? ହେ ତୁଇ ନୂଆ ଯୁଡ଼ି ଖୁଜୁଛୁ କାଏଁ ରେ? ମତେ କେନ୍ତା ଭୁଲି ଯାଉଛୁ? ହେ ତୁଇ ନୂଆ ଯୁଡ଼ି ଖୁଜୁଛୁ କାଏଁ ରେ? ମତେ କେନ୍ତା ଭୁଲି ଯାଉଛୁ? ମାମୁଁ ଗୋ, ଭଲ୍ ପାଉଛେଁ ବଏଲୁ, ପ୍ୟାର କରୁଛେଁ ବଏଲୁ, ପ୍ରେମ କାହାନୀ ମତେ ଶୁନାଲୋ। ଭଲ୍ ପାଉଛେଁ ବଏଲୁ, ପ୍ୟାର କରୁଛେଁ ରସିଆ, ତାମିଲନାଡୁ ପଲେଇ ଗଲୁ। ଯାହା କହୁଥିଲୁ, ଯାହା କରୁଥିଲୁ, ଯାହା କହୁଥିଲୁ, ଯାହା କରୁଥିଲୁ, ସବୁ ପାନି ପକେଇ ଦେଉଛୁ। ହେତି ନୂଆ ଯୁଡ଼ି ଖୁଜୁଛୁ କାଏଁ ରେ, ଏଭେ କେନ୍ତା ପାସରି ଦେଉଛୁ। ହେତି ନୂଆ ଯୁଡ଼ି ଖୁଜୁଛୁ କାଏଁ ରେ, ମତେ କେନ୍ତା ଭୁଲି ଯାଉଛୁ।